ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଇଟା କୁଢ଼ି ନି ଡାବାର୍, ଇଟା ବନା ହଉଛେ ଆଜି ବାହାରେ। ଆଜି ସଣ୍ଡେ ଯେ ଆଜି ଭୁଜି କରାହଉଛେ। ତ ଇଟା ଆଜି ବାହାରେ ରାନ୍ଧମୁ ବଇନୁ। ମୌସମ ବି ଦେଖ କେନ୍ତା ଅଛେ, ପାଗ୍ ପୁରା ବାଦଲ ପାଗ୍ କରୁଛେ। ଯେ ଧରେଛୁଁ, ଯେ ନି ଧରବା ତାଲେ। ଇଟା ନାନୀ ଗୁଟେ ଆମର୍ ଘରର୍ ଏ ନା। ତ ଇଟା ମୋର୍ ନାନୀକେ ଆମେ ଭାତ୍ ରାନ୍ଧି ମଗଉଛୁଁ, ଆଉ ଡାଏଲ୍, ଆଉ ଆଜି ହେବା ମଟନ୍ କଷା। ତ ମୁଇଁ ରାନ୍ଧମି, ଆପଣମାନକେ ବି ସେୟାର କରମି, ମୁଇଁ କେନ୍ତା ରାନ୍ଧସି ଯେ କହେବେ ଟିକେ। ନି ରାନ୍ଧବା ତାଲେ, ଏବେ ଷ୍ଟାର୍ଟ ହେଇଛେ ରାନ୍ଧବାରଟା। ଜୁଏ ଜୁଏ ଧରିଛେ, ଜାଣା ବି ବେଲେ ମଟନ୍ କି ଚିକେନ୍ ଯଦି ରାନ୍ଧବ ବେଲେ କିନି ଜୁଏଥି ରାନ୍ଧଲେ ଗୁଟେ ଅଲଗା ଟେଷ୍ଟ ଏ। ତ ମୁଇଁ ଭାବନି କିନି ବାହାରେ ଗଛ୍ କେନ୍ତା ମସ୍ତ ଅଛେ, ଥଣ୍ଡା ଥଣ୍ଡା ପବନ ଦେବା, ଖରା ବି ନିଛେ, ଆଉ ମୌସମ ବି ବଢ଼ିଆ ଅଛେ। ପାଗ୍ ଲାଗି ମାଂସ ଟିକେ ହେଇଗଲେ ଯିବା ଯେ ବଢ଼ିଆ ବି ଲାଗ୍ବା। ତ ଇଟା ମୁଇଁ ଜୁଏ ଧରେଇଦେଲି ନା, ତାପରେ ଇଟା ଅନ୍ଧାନ୍ ବସା ହେଇଛେ। ତାପରେ ଚଉଲ୍‌ରେ ଭାତ୍ ଲଗାବା ହେଇସାରଲେ ଆମେ ବେଲେ ମୁଇଁ ରାନ୍ଧମି ମଟନ୍। ତ ଚାଲ, ମୋର୍ ଭିଡିଓକେ ଲାଇକ୍ କରିଛନ୍। ଆଜି ସଣ୍ଡେର ସ୍ପେଶାଲ୍ କାଣା କାଣା ହଉଛେ ଯେ ଆପଣମାନକେ ବି ସେୟାର କରମି ଆଉ ଦେଖାମି ବି। ତ ଚାଲୁନ୍। ତ ଇଟା ଦେଖ, ଆମର୍ ଅନ୍ଧାନ୍ ପାଏନ୍ ବି ପୁରା ଡବକି ଗଲା ନା, ଯେ ବି ବଢ଼ିଆ ଦୁଲୁଛେ। ଇଟା ନାନୀ କିନି ଚଉଲ୍ ଲଗେଇ ଦଉଛେ। ଯେ କେନ୍ତା ମସ୍ତ ଜଲୁଛେ ଦେଖ। ଦେଖ, ଭାତ୍ ପୁରା ରେଡି ହେଇଗଲା କି ମୁଇଁ ଇଟା ପାଏନ୍ ଟିକେ ବସେଇ ଦେଇଛେଁ। ଆଉ ଇଟା ଗରମ୍ ହେଲେ ତାପରେ ରାନ୍ଧବାଟା ଷ୍ଟାର୍ଟ କରମି। ଥଣ୍ଡା ପାଏନ୍ ଟିକେ ଦେଲେ ଭଲ୍ ନି ଲାଗେ, ଗରମ୍ ପାଏନ୍ ଦେମି ଇଟା। ତ ଚલો, ମୋର୍ ଭିଡିଓକେ କଣ୍ଟିନ୍ୟୁ କରିଥାଅ, ମୁଇଁ କେନ୍ତା କରି ମଟନ୍ ରାନ୍ଧମି ଯେ ଆପଣମାନକେ ଦେଖାମି। ତ ଚାଲୁନ୍, ଇଟା ଦେଖମା, ପାଏନ୍ ପୁରା ଗରମ୍ ହେଲାନା କି ନି ଯେ। ଦେଖ, ଗରମ୍ ହେଲାନ। ତ ଇଟାକେ ଇହାଦେ ଅଲଗା ଜାଗାତେ ଟିକେ ରୁକିଦେମା। କଢ଼େଇ ଗରମ୍ ହେଇଯାଇଥିଲାନ, ତ ଇଟାକେ ମୁଇଁ ଲଗେଇ ଦଉଛେଁ ତେଲ୍। ତାପରେ ପହେଲା ତ ଆଲୁକେ ଫ୍ରାଏ କରିଦଉଛେଁ। ସରି, ଇଟା କଢ଼େଇ ନି ସେ କୁକର୍ ଏ, କଢ଼େଇ ବୋଲି ଦଉଛେଁ ବୋଲି। ତ ଷ୍ଟାର୍ଟ କଲ। ଦେଖ ଫ୍ରେଣ୍ଡସ୍, ଇଟା କିନି ମୁଇଁ ପିଆଜ୍ ଭାଜୁଛେଁ, ଆଉ ଇଟା ମାଟି ହାଣ୍ଡିରେ ଏକା କରୁଛେଁ। ତ ଦେଖ, ଇଟା ପିଆଜ୍, ଇଟା ଆଲୁ ଭାଜି ସାରିଲିନ, ମସଲା ମସଲି ସବୁ ରେଡି କରିଦେଇଛେଁ। ଇଟା ପିଆଜ୍ ଭାଜୁଛେଁ। ଇଟା ଦେଖ, ଆମର୍ ବାବୁ ଇଟା କାଁ କରୁଛେ ବୋଲୁଛେ। ହାଇ କରିଦେ, ହାଇ କରିଦେ। ନି କରେ, ନି କରେ। ହେଲା। ଦେଖନ୍ତୁ ଫ୍ରେଣ୍ଡସ୍, ମୋର ମଟନ୍ ପୁରା ରେଡ଼ି ହେଇଗଲା। ଦିଶବାର୍ ନି ବି।